ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସଂଯୁକ୍ତା ଆପଣମାନକେ ସ୍ୱାଗତ କରୁଛେଁ ଆମର YouTube channel test of western Odisha ଥି। ଦର୍ଶକ ବନ୍ଧୁ, ଆଜ୍ ମୁଇଁ ଆପଣମାନଙ୍କର ଲାଗି ଗୁଟେ ମାଂସର ଭେରାଇଟି ନେଇକରି ଆଇଛେଁ, କୁକୁଡ଼ା ମାଂସର। ଆପଣମାନକେ ଯଦି ଭିଡିଓଟା ପସନ୍ଦ ଲାଗବା, ତାହେଲେ ଆମର ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବାବାର ଲାଗି ନାଇଁ ଭୁଲବେ। ଆସୁନ୍ ତେନେ ଦେଖମା ଆମର କୁକୁଡ଼ା ମାଂସ ଥି କାଣା କାଣା ସବୁ ସାମାନ ଲାଗୁଛେ। ଇଥି ମୁଇଁ କେଜେ କୁକୁଡ଼ା ମାଂସ ନେଇଛେଁ, ତାକେ ସଫା କରି ଧୋଇ କରି ରଖିଛେଁ। ଇଥି ଜିରା, ଧନିଆ, ଇଲାଚି, ଲବଙ୍ଗ, ଗୋଲମରିଚା, ଦାଲଚିନି, ଆଉ ଲେସୁନ୍, ପିଆଜ୍, ଶୁଖା ମିର୍ଚା ସବୁ ମିଶେଇ କରି ମୁଇଁ ତାକେ ପେଷ୍ଟ କରି ରଖିଛେଁ। ଏଥି କିଛି ଅଦା ନେଇଛେଁ ଛେଚି କରି, କିଛି ପିଆଜ୍ ନେଇଛେଁ କାଟି କରି, ଧନିଆ ପତର୍ କିଛି ନେଇଛେଁ, ଚିକେନ୍ ମସଲା ନେଇଛେଁ, ନୁନ୍, ଟମାଟର ଗୁଟେ କାଟି କରି ନେଇଛେଁ, ହଲ୍ଦି ଆଉ 100 ଗ୍ରାମ ସୋରଷୋ ତେଲ୍ ନେଇଛେଁ। ଏଖେନ୍ ଆମେ ଗ୍ୟାସ୍ ଅନ୍ କର୍ମା କୁକୁଡ଼ା ମାଂସ ରାନ୍ଧବାର୍ ଲାଗି। କଢ଼େଇରେ ତେଲ୍ ରଖିଛେଁ, ତାକେ ଗରମ କର୍ମା। ଆମର୍ ତେଲ୍ ଗରମ ହେଇଗଲାନ, ଆମେ ଏଥି ଅଦାକେ ପକେଇଦେମା। ଅଦା ଟିକେ ହେଇଗଲାନ, ଏଖେନ୍ ଆମେ ପିଆଜକେ ଦେଇଦେମା। ପିଆଜ ଟିକେ ଲାଲ୍ ହେବାର୍ ତକ୍ ଟିକେ ରଖ୍ମା। ଦେଖୁନ୍, ଆମର୍ ପିଆଜ ଏଖେନ୍ ରେଡି ହେଇଗଲାନ, ଲାଲ୍ ହେଇଗଲାନ। ଏଖେନ୍ ଆମେ ଯଦି ଆମେ କଲର୍ କରବାର୍‌କେ ଚାହେମା ବେଲେ କଲର୍ ମିର୍ଚା ଟିକେ ପକାମା। ଦେଖୁନ୍, ଲାଲ୍ ହେଇଗଲାନ, ଲାଲ୍ କଲର୍ ଆସିଗଲାନ। ଏଖେନ୍ ଆମେ ମାଂସ କିଛି ଦେଇଦେମା। ଏଖେନ୍ ଦେଖୁନ୍, ମାଂସ ଟିକେ ଟିକେ ସିଝି ଆସ୍ଲାନ, ଏଟାକେ ଓଲଗାମା, ସେଟାକେ ଭାଜ୍ମା। ଏକେ ପୁରା ସିଝବା ଯାକ ଟିକେ ଟିକେ ଭାଜ୍ମା। ସମସ୍ତେ ମସଲା ଭାଜିକରି ମାଂସ ଲଗେଇକି ରାନ୍ଧସନ୍, କିନ୍ତୁ ମୁଇଁ ଆପଣମାନକେ ଗୁଟେ ଅଲଗା ଭେରାଇଟିର ମାଂସ ଭଜା ଦେଖାମି। ସେଥିଲାଗି ପହେଲା ତେଲ୍ ଦେଇ ପିଆଜ ଆଉ ଅଦାକେ ପହେଲା ଭାଜୁଛେଁ। ଢାକି ଦେଇଛେଁ। ଦେଖୁନ୍, ଆମର୍ ମାଂସ ଏଖେନ୍ ଟିକେ ଟିକେ ସିଝି ଆଇଲାନ। ଏଖେନ୍ ଆମେ ଏଥି ନୁନ୍ ପକେଇଦେମା। ସ୍ୱାଦ ଅନୁସାରେ ନୁନ୍ ପକେଇଦେମା। ତାପରେ ଏଥି ଆମେ ପାତଲ୍ଘଣ୍ଟା ପକେଇଦେମା। ତାପରେ ଏଥି ହଲ୍ଦି ପକେଇଦେମା। ଏଖେନ୍ ଆମେ ଏଟାକେ ପୁରା ସିଝବାର୍ ତକ୍, ଟମାଟର ସିଝବା ଆଉ ମାଂସ ଟିକେ ଭଲ୍ କରି ଫେର୍ ସିଝିଯିବାର୍ ତକ୍ ଆମେ ସେଟାକେ ଢାକିଦେମା। ଦେଖୁନ୍, ଆମର୍ ମାଂସ କେନ୍ତା ସିଝବାର୍ ଲାଗି ସିଝି ଆସି ଆଇଲାନ। ଏଖେନ୍ ଆମେ ଏଥି ଯେନ୍ ମସଲା ପେଷ୍ଟ କରି ରଖିଥିନା, ସେ ମସଲାକେ ପକାମା। ଏଖେନ୍ ମସଲା ଆମେ ଘାଟିଦେମା। ତାରପରେ ଆମେ ତାକେ ଢାକି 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 ପୁରା ଶୁଖା ହେବାର୍ ତକ୍, ପୁରା ମସଲା ଲାଲ୍ ହେଇକରି ଭାଜି ହେବାର୍ ତକ୍ ତାକେ ଭାଜ୍ମା। ଢାକମା ଅଲଗାମା, ଫେର୍ ଢାକମା ଅଲଗାମା, ତାପରେ ପୁରା ଶୁଖା ହେବାର୍ ତକ୍ ତାକେ ଭଜା ଦେମା। ଦେଖୁନ୍, ଆମର୍ ମାଂସ ଏଖେନ୍ ଏନ୍ତା ସିଝିଗଲାନ। ତାକେ ଆମେ ଘାଟମା। ଆମେ ଏଖେନ୍ ଗ୍ୟାସ୍‌କେ ଟିକେ କମ୍ କର୍ମା, କାହିଁକିନା ଆମକେ ତାକେ ପୁରା ଭଲ୍ କରି ଭାଜବାର୍ ଅଛେ। ଟିକେ ଲୋ ଆଞ୍ଚ କର୍ମା। କରି ଭାଜ୍ମା। ଦେଖୁନ୍, ଆମର୍ ମାଂସ ଭଜା ଏଖେନ୍ ହେଇଗଲାନ, ପୁରା ସିଝିକିରି ରେଡି ହେଇଗଲାନ। ଏଖେନ୍ ଆମେ ଏଥି ମିଟ୍ ମସଲା ଦେମା, ଯେନ୍ ମିଟ୍ ମସଲା ରଖିଥିଲା ତାକେ ପକାମା। ଏଖେନ୍ ଆମେ ତାର୍ ଉପରେ ଧନିଆ ପତର୍ ଦେଇଦେମା। ତାରପରେ ଆମେ ତାକେ ଟିକେ ଭାଜିଦେମା ଟିକେ। ଦେଖୁନ୍, ଆମର୍ ମାଂସ ଏଖେନ୍ ରେଡି ହେଇଗଲାନ। ଯଦି ଆପଣମାନେ ଶୁଖା ଭଜା କରବାର୍ ଲାଗି ଚାହେଁବେ ବେଲେ ଇନୁ ଏଖେନ୍ ଅଲଗେଇ ଦେବେ। ଆମେ ଯେହେତୁ ଏଥି ଟିକେ ପାଏନ୍ ଦେବାର୍ ଲାଗି ଚାହୁଁଛୁଁ, ସେଥିର୍ଲାଗି ଆମେ ନି ଅଲଗାବାର୍, ଏଖେନ୍ ପାଏନ୍ ଟିକେ ଦେମା। ଆମର୍ ମାଂସ ତୁନ୍ ଏଖେନ୍ ବନିକି ରେଡି ହେଇଗଲାନ। ଏଖେନ୍ ଆମେ ଗ୍ୟାସ୍ ଅଫ୍ କରିଦେମା। ଆମେ ଧନିଆ ପତର୍ ଟିକେ ତାର୍ ଉପରେ ପକାମା। ଦେଖୁନ୍, ଆମର୍ ମାଂସ ତୁନ୍ କେନ୍ତା ହେଇଛେ। ଆପଣମାନେ ମାଂସ ତୁନ୍‌କେ ରାନ୍ଧିକରି ଖାଇକରି ଦେଖବେ। ଯଦି ଆପଣମାନକେ ଭିଡିଓଟା ପସନ୍ଦ ଲାଗ୍ବା, ତାହେଲେ ଆମର୍ ଚ୍ୟାନେଲ୍‌କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ତାର୍ ପାଖରେ ଥିବା ବେଲ୍ ଆଇକନ୍‌କେ ଦବାବାର୍ ଲାଗି ନାଇଁ ଭୁଲବେ।